ଆଜ୍ଞା ଜୁହାର। ଆପଣମାନେ ଦେଖୁଛନ୍ HK Devendra ୟୁଟ୍ୟୁବ୍ ଚ୍ୟାନେଲ୍। ଯେନ୍ ଆଜ୍ଞାମାନେ ନୂଆ ଦେଖୁଛନ୍, ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନଉନ୍ ଆଉ ଘଣ୍ଟି ବଟନ୍କେ ଟିକେ ଦବେଇ ନଉନ୍। ସବୁଥର ଯେନ୍ତା ଆପଣମାନଙ୍କର ସାମ୍ନାକେ କବିତା ଗୁଟେ ଗୁଟେ ଆନୁଛୁଁ ଆଉ ନୂଆ ନୂଆ କବି ବି ଗୁଟେ ଗୁଟେ ଆନୁଛୁଁ। ଫେରି ଆପଣମାନଙ୍କର ସାମ୍ନାକେ ରାଏସୁଭାର ନବୀନ ବାଗ ଆଜ୍ଞାକୁ ଫେରି ଘାଏ ଟିକେ ଆନମା। ତ ଆସୁନ୍, ନବୀନ ବାଗ ଆଜ୍ଞାକୁ ଆମର୍ ଚ୍ୟାନେଲ୍କେ ସ୍ୱାଗତ କର୍ମା। ଆଜ୍ଞା ଜୁହାର। ଜୁହାର। ଭଲ୍ ଅଛନ୍ ତ? ଅଛେଁ ଆଜ୍ଞା। ଯାହା ହଉ, ବହୁତ ବଢ଼ିଆ। ତ ଆମର୍ ଦର୍ଶକମାନକୁ ଇଥର ଗୁଟେ କବିତାଟେ ଶୁନାମା ବୋଲୁଛୁଁ, ଯେନ୍ କବିତା କି ଇହାଦେ ନିଶା, ନିଶା ବୋଇଲେ ତ ସମସ୍ତେ ନିଶାରେ ଅଛନ୍। କାହାକେ ଧନର୍ ନିଶା ଲାଗିଛେ, କାହାକେ ଦେଶର୍ ନିଶା ଲାଗିଛେ, ଆଜ୍ଞା। କାହାକେ ପରିବାରର ନିଶା ଲାଗିଛେ, କାହାକେ ପ୍ରେମ୍ ନିଶା ଲାଗିଛେ, ତ କାହାକେ ମଦର୍ ନିଶା ଲାଗିଛେ, କାହାକେ ଗଞ୍ଜେଇର୍ ନିଶା ଲାଗିଛେ, କାହାକେ ଆଫୁର୍ ନିଶା ଲାଗିଛେ। ନିଶା ସମସ୍ତଙ୍କୁ ଲାଗିଛେ। ହେଲେ ନିଶା ଦୁଇ ପ୍ରକାର ଅଛେ, ଗୁଟେ କୁନିଶା, ଗୁଟେ ସୁନିଶା। ସୁନିଶାଟା ସମକୁ ଥାବେ ରଖିପାରସି ଆଉ କୁନିଶାଟା ସମକୁ ଟିକେ ଖରାପ କରସି। ତ ଆପଣ ଯେନ୍ କୁନିଶା ଉପରେ ଯେନ୍ କବିତା ମାନେ ବନେଇଛନ୍, ଆମେ ଗୁଟେ ନିଶା ନିବାରଣ ଉପରେ, କୁନିଶା ନିବାରଣ ଉପରେ ଗୁଟେ କବିତା ଶୁନବାର୍ ଲାଗି ଚାହୁଁଛୁଁ। ବେଲେ କେନ୍ କବିତାଟା ଶୁନମା? ଉପର ପାଉଁଛ ଘୁଡ଼ା ପାଉ। ଧନ୍ୟବାଦ। ତ ଆମର ଦର୍ଶକମାନଙ୍କୁ ଟିକେ ଶୁନେଇମା। ଆଜ୍ଞା ଜୁହାର। ଆପଣମାନଙ୍କୁ ମୁଇଁ ଇହାଦେ ଶୁନଉଛେଁ ନିଶା ନିବାରଣ ଉପରେ ଗୁଟେ କବିତା, ଉପର ପାଉଁଛ ଘୁଡ଼ା ପାଉଁଛ। ଥିନା ଥିନି ନା ଥିନି ଥିନ୍ ନାଗେ ଧିଗି ଧିନା ଧିନି ନା ଧିନି ଧିନା। ଥିନା ଥିନି ନା ଥିନି ଥିନ୍ ନାଗେ ଧିଗି ଧିନା ଧିନି ନା ଧିନି ତା ଧିନି ତାଗେ ଧିନି ତାଗେ ରେ ଧିନାଗେ ଧାକେ ତାକଡ଼ି ରେ ଧିନାଗେ ଧାକେ ତାକଡ଼ି ରେ ଧିନାଗେ ଧା। ଧଏନ୍ ଧଏନ୍ ମା ଘୁଡ଼ା ପାଉଚ୍, ଯେ କରସି ତତେ ୟୁଜ୍। ଘର୍ ଦୁଆର୍ ତାର୍ ହେସି ମେଲା, ଯାହିଁ ଥିଲେ ଝାରସୁ ଝୋଲା, ଆର୍ ପକେଟ୍ ସବୁ କରସୁ ଖୁଲା। ଆର୍ ଦୁନିଆ ଯାକର ଚଲୁଛେ ତୋର୍ ନ୍ୟୁଜ୍ ଗୋ ମା ଘୁଡ଼ା ପାଉଚ୍। ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍, ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍। ଖର୍ଚା କଲେ ଅକବାର 40 ଗୋ ମା, ବର୍ ଦେସୁ ପୁରା ଗ୍ୟାରେଣ୍ଟି। ଯାନବାହାନ ଥି ପଡ଼ି ଉଠି ଗୋ ମା, ଠୁ ଗଏଁଟ ଯାଏସି ଫାଟି। ସମିଆ ଦେଖି ୟାକି ନେସୁ ଗୋ ମା, ସମିଆ ଦେଖି ୟାକି ନେସୁ, କାକେ ନାଇଁ ଡାଉଟ୍ ଗୋ ମା ଘୁଡ଼ା ପାଉଚ୍। ଆ ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍, ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍। କୀର୍ତ୍ତନ ଭାଗବତ ନାଟ ପାଲା ଗୋ ମା, ସବୁନୁ ତୁଇ କରୁ ଖେଲା। ପୂଜା ଧଜା ବିହା ବଜା ଗୋ ମା, ସବୁନୁ ତୋର୍ ଉଡ଼େ ଧଜା। ଆ ପ୍ରସେସନ୍ ଥି ସାଏସୁ, ପ୍ରସେସନ୍ ଥି ସାଏସୁ, ଆ ପିଇଲେ ଗୁଟେ ଡୋଜ୍ ଗୋ ମା ଘୁଡ଼ା ପାଉଚ୍। ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍, ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍। ହାଟେ ବାଟେ ଦାଦାଗିରି ଗୋ ମା, ହତ୍ୟା ମିଥ୍ୟା ଦାରି ଚୁରି। ଘରେ ଘରେ କରୁ କଲି ଗୋ ମା, ଭାଇ ଭାଇ ମାର୍ ଗାଲି। ଆ ଇ ସବୁନୁ ତୁଇ ଥିସୁ, ଇ ସବୁନୁ ତୁଇ ଥିସୁ, ଯେ ପିସି ରୋଜ୍ ଗୋ ମା ଘୁଡ଼ା ପାଉଚ୍। ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍, ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍। ତୋର୍ ଆଶିଷେ ନେତା ମାନେ ଗୋ ମା, ଆର୍ ଭୋଟ୍ ଜିତସନ୍ ସବୁ ଠାନେ। ଆର୍ ମଦ ଯାହିଁ ମନ୍ ତାହିଁ ଗୋ ମା, 20 ଚିହ୍ନା ଥି ଭୋଟ୍ ଦେଇ। ଆଉ ମକରନ୍ଦ ତୁଇ ଝରେଇ ନେଲେ, ମକରନ୍ଦ ତୁଇ ଝରେଇ ନେଲେ, ବାକି ସବୁ ପାଟି କୋଲୁଜ୍ ଗୋ ମା ଘୁଡ଼ା ପାଉଚ୍। ଆ ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍, ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍। ଇଟା ତ ଦୁନିଆର କଥା କହେଲି ଆଜ୍ଞା ମାନେ, ଏଥରକ ମୋର୍ କଥା ଟିକେ ଶୁନ। ମୋର୍ କଥା ଟିକେ ଶୁନ ଆଜ୍ଞା, ଆଜ୍ଞା, ମୋର୍ ନୁ ଅଛେ ମାର୍ସ ଆଜ୍ଞା। ଆର୍ ଛଟା ପାଉଚ୍ ନାଇଁ ପିଇଲେ ଆଜ୍ଞା, ନିଦ୍ ନାଇଁ ଲାଗେ ରାତିର୍ ବେଲେ। ଆର୍ ଡେଲି ସବସି ମୋର୍ ଘରବାଲି, ଆର୍ ଡେଲି ସବସି ମୋର୍ ଘରବାଲି, ମତୁଆଲ୍ ରକ୍ଷା। ଜମି ବାରି ସବୁ ବିକି ନେଲୁ, ଖୁରି ଗିନା ସବୁ ଗହନା କଲୁ, ସୁନା ରୂପା କିଛି ନାଇଁ ରଖଲୁ, ଛୁଆ ପୁତାର୍ ଟଣ୍ଟି ମାରି ନେଲୁ। ଏ ତୋର୍ ଦିହେଁ ରକତ୍ ଅଛେ କି ପୁଜ୍, ତୋର୍ ଦିହେଁ ରକତ୍ ଅଛେ କି ପୁଜ୍ ଗୋ ମା ଘୁଡ଼ା ପାଉଚ୍। ଆର୍ ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍, ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍। ଯେତେବେଲେ ଜହ ମଦ ପିଇ ପିଇ କରି କେତନି କେତେ ଖରାପ ହେଲି, ତେରୁ କେନ୍ତା ହେବା ଆଜ୍ଞା, ମୋର୍ ଦୁହି କିଡନୀ ଖରାପ ହେଇଗଲା। ଘୁଡ଼ା ଦେଲା ଲାତ ମାରି ଆଜ୍ଞା, ଆର୍ ଦୁହି କିଡନୀ ମୋର୍ ଗଲା ସରି। ଆର୍ ଯମ୍ ପଠାଲାନ ମେସେଜ ତାର ଆଜ୍ଞା, ଆର୍ ଠିକ୍ କହୁଥିଲା ମିସେସ୍ ମୋର। ଯମଦୂତ ମାନେ ବାନ୍ଧଲେ ମତେ, ଯମଦୂତ ମାନେ ବାନ୍ଧଲେ ମତେ, ଆର୍ ଜିଭ୍ କାଢ଼ି ନେଲି ଏଖେଇ ହାତେ, ଆର୍ ଡଗୋ ଡଗୋ ଦିଶଲା ମତେ, ଡଗୋ ଡଗୋ ଦିଶଲା ମତେ ଉପର ବାଲାର ପଉଚ୍ ଗୋ ମା ଘୁଡ଼ା ପାଉଚ୍। ଆଉ ଦୁନିଆ ଡାକର ମୁଡ୍ କଲୁ ନ ଫ୍ୟୁଜ୍। ଆର୍ ମଦେ ମଲା ବୋଲି ଖବର କାଗଜେ, ମଦେ ମଲା ବୋଲି ଖବର କାଗଜେ ବାହାରଲା ନ ମୋର୍ ନ୍ୟୁଜ୍ ଗୋ ମା ଘୁଡ଼ା ପାଉଚ୍। ଆଉ ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍, ଦୁନିଆ ଯାକର ମୁଡ୍ କଲୁ ନ ଫ୍ୟୁଜ୍। ଧନ୍ୟବାଦ। ଜୟ ଭାରତ।